Hello, good morning, welcome back to my channel Ranu କି ଜିନ୍ଦଗି। ଆରୁ କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ୍ ବଢ଼ିଆ ଅଛୁଁ, ହ୍ୟାପି ହ୍ୟାପି ଅଛୁଁ। ଆଉ ଇଟା ଥିଲା ଲାଷ୍ଟ ଗୁରୁବାରର ଭିଡ଼ିଓ, ଯେନ୍ଟା କି ଲାଷ୍ଟ ଗୁରୁବାର ତ ନି ବୋଲା ହୁଏ, ରଜର ଆଗର ଦିନ ଯେନ୍ ଭିଡ଼ିଓଟା ଥିଲା, ବୋଲେ ଯେନ୍ ଗୁରୁବାରଟା ଥିଲା, ଶୁକ୍ରବାର ଥିଲା ପହିଲି ରଜ, ଆଉ ଇଟା ଥିଲା ଗୁରୁବାର। ବୁଧବାର ଦିନ ଆସିଥିଲେ ରିୟାଂଶୀ ମାନେ ଅର୍ପଲକେ ଧରିକିନା। ତ ହେତି ଦିନର ଭିଡ଼ିଓଟା ରହିଯାଇଥିଲା ବେଲେ, ଯେହେତୁ ରଜ ଥିଲା ଓକେଜନ୍, ତ ରଜର ଭିଡ଼ିଓ ମାନେ ସବୁ ପୋଷ୍ଟ କଲି, ତାପରେ ବସୁମତୀ ସ୍ନାନ କଲି, ତାପରେ ଇ ଭିତରେ ଭିତରେ ହେନ୍ତା ଓକେଜନାଲ ଭିଡ଼ିଓ ବହୁତଟେ ପଲେଇଛେ। ବାକି ଭିଡ଼ିଓ ଯେହେତୁ ବନେଇଥିସି ତ କାଁ ହେଲା ଯେ ବେକାର ଯିବା, ଯେହେତୁ ଭିଡ଼ିଓ ବନାବାର୍ ନେ ବି ବହୁତ ପରିଶ୍ରମ ଲାଗୁଛେ, ଆର୍ ଯେନ୍ ପରିଶ୍ରମ କି ଆପଣମାନେ ଦେଖି ବି ପାରୁଥିବେ। ଜାଗା ଜାଗା ନେ କ୍ୟାମେରା ରଖ, କ୍ୟାମେରାର ସାମ୍ନାରେ କାମ କର, ଇଟା ସାମାନ୍ୟ କଥା ନିସେ। ପହେଲା ତ କ୍ୟାମେରାକେ ସେଟ୍ କରା ହେବା ତାଲି ପଛେ ଯେନ୍ କଥା। ତ ଇଟା ଦେଖୁନ୍, ଆଇଁଷ, ଆଜିର୍ ଟପିକ୍ଟା ହଉଛେ ଆଇଁଷ ଯଦି ଘରେ ହେଇଥିବା ବେଲେ ତାର୍ ନେକ୍ସଟ ଡେର ସାଫ୍ ସୁତର୍। ତ ହେନ୍ତା କଥା। ତ ଯେହେତୁ ସେ ଘର୍ ପୁଛାର ତାର୍ ସେ ମୋପ୍ଟା ବି ସେଟା ଆଇଁଷ ଥିସି ବେଲେ ନିକେ ହେଟାକେ ମୁଇଁ ଫାଷ୍ଟ ସେଇଦିନ ଧୁଇ ଦେଇଥିଲି। ଆଉ ଗୁରୁବାର ଯେହେତୁ ଥିଲା, ଆର୍ ରାତିରେ ମତେ ବହୁତ୍ କଧରା ଲାଗଲା। ମାନୁଛେ ଗୁରୁବାର ଦିନ ଏନ୍ତା ପୁଛାପୁଛି ନି କରନ୍ ଯେ, ବାକି ଗୁଟେ କଥା ମତେ କୁହନ୍ ତ, ଘର୍ ମଇଲା ହେଇଥିବା ଆରୁ ଯେ ଗୁରୁବାର ଦିନ ନି ପୁଛୁଁ ବୋଲିକିନା ସେ ମଇଲା ଘରେ ଏକା ପୂଜା କରାହେବା, ତ ଇଟା କେନ ରୁଲ୍ ଅଛେ? ଆରୁ ଯେହେତୁ ରାତିରେ ଟାଇମ୍ ବି ନି ହୁଏ, କେତେବେଲେ ଜଲ୍ଦି ଶୁଇ ହେଇଯିବା, ଜଲ୍ଦି ତ ନି ଶୁଇ ହୁଏ ଯେ, ଘରକେ ଗେଷ୍ଟ ଆସିଥିଲେ ଟିକେ ବେଶୀ ଟାୟାର୍ଡ ଲାଗ୍ସି। ତ ଇଟା ଉଠିଥିଲି ନ, ରିୟାଂଶୀ ମାନେ ଗଲେ, 6:30 ବଜେ ବାକି ଉଠି ଦେଇଥିଲି ନ ଯେ। ରାତି ଆମେ କାଣା କି ସେଦିନ ଚିକଲୁକେ ସେ ଭ୍ୟାକ୍ସିନ୍ ବାଲା ଫିଭର୍ ହେଇଥିଲା ବେଲେ ନିକେ ରାତି ମୁଇଁ 2 ବାଜିଥିଲା, 2 କି 1:30 କି 2 ବାଜିଥିଲା, ମୁଇଁ ଭଲସେ ନି ଶୁଇ ପାରିଥି ବେଲେ ରିୟାଂଶୀ ମାନକେ ବଟେଇ ଦେଲି। ଆଉ ଇଟା ଫେର୍ ଘଣ୍ଟେ 2 ଘଣ୍ଟା ଆମେ ସମସ୍ତେ ଶୁଇ ପଡ଼ଲୁ, ଇଭିନ୍ ଅର୍ପଲ ବି ଶୁଇ ପଡ଼ଲା। ଆର୍ ଅର୍ପଲର କ୍ଲାସ୍ ବି ଥିଲା, ତ ଲେଟ୍ରେ ଉଠିକିନା କାମଟା ଜରୁରୀ କି ନି, ସଫା ସୁତର ଜରୁରୀ, ହାଇଜେନିକ୍ ମେଣ୍ଟେନ୍ ବି ଜରୁରୀ। ତ ଇଟା ଟିପଏରେ ଯେହେତୁ ନନଭେଜ୍ ସବୁ ଲାଗିଥିଲା ବେଲେ ନିକେ ଟିପଏକେ ହେଟା ସର୍ଫ ଦେଇକିନା ଧୁଇଥିଲି। ତାପରେ ଟେବୁଲ୍ ତ ହଜବେଣ୍ଡର ଡାଇନିଂ ଟେବୁଲ୍ ଇଟା, ଇ ଟେବୁଲ୍ରେ ଏକା ସେ ତାଙ୍କର ଯେନ୍ ଇଟା ତେଲ୍ ବୋଲେ ଟ୍ରେଟା ସେ ରଖସନ୍, ତ ତାଙ୍କର ଡାଇନିଂ ଟେବୁଲ୍କେ ବି ଇଟା ଧୁଇ ଦେଇଥିଲି, ଯେହେତୁ ସେ ଆଇଁଷ କରିଥିଲେ କାଲିକା। ଆର୍ ହେନ୍ତା କିନା ବହୁତ୍ ଡବା ଡୁବି ଧୁଇଥିଲି ବେଲେ ଡବାରେ ଗୁଟେ କାଣା ମତେ ରଖବାର୍ ଥିଲା, ଲିଆ, ଇଟା ସେ ପାଗଲା ଲିଆ ଥିଲା, ପାଗଲା ଲିଆ ପୋକ୍ ଲାଗିଯାଇଥିଲା, ତ ସେ ଲିଆକେ ଫିକି ଦେଇଥିଲି ଆର୍ ବୁତରେଇ ଦେଇଥିଲି। ତ ହେ ଲିଆ ରଖା ଡବା, ତାପରେ ଗମଲା ମାନେ ଇଟା 4-5 ଦିନ୍ ହେଲା ପଡ଼ିଥିଲା, ନି କଲେ ନାଇଁ, କଲେ ତ ସବୁ କାମକେ ଖୁଜି ନୁରିକିନା ସୋର୍ ପଡ଼ସି ଏକା ପଡ଼ସି। ଆଉ ଏଟା ଦେଖିବ ତ ମୋପ୍କେ ବି ଭାବଲି ଯେ ନିକେ ବୁତରେଇ ଦେସି ବାହାରେ ବୋଲିକିନା, ବୋଇଲେ ମୋପ୍ର ବକେଟ୍ଟା, ଯେହେତୁ ବକେଟ୍ ଭିତରେ ବି ପୁରା ମଇଲା ମାନେ ଜମି ଯାଇଥିଲା କି ନି, ବୋଇଲେ ବୁତରି ଯାଇଥିଲା ବୋଇଲେ ହେଟା ବି ଧୁଇଦେଲି। ଆର୍ ଇ ଗମଲା ମାନେ ନି କେତେ ଦିନୁ ବାହାରେ ପଡ଼ିଥିଲା, ଧୁଇମି, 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 ଧୁଇମି ବୋଲି ବୋଲି ନି ଧୁଇ ହୁଏ। ଆଉ ଗୋଟେ କଥା ହଉଛେ, ଆଇଁଷ ହେଇଥିବା ବେଲେ କେନ୍ତା ସେ ସବୁ ଅଲ୍ ଟୋଟାଲ୍ ଯେନ୍ ଯେନ୍ ଜାଗାକେ ଛିଁଥିମା ସବୁ ଜାଗା ପୁରା ସ୍ମେଲ୍ ହେସି। ବୋଇଲେ ଧରି ନଉନ୍ ଗିଲାସ୍ରେ ପାଏନ୍ ପିଇଥିମା ବୋଇଲେ ସେ ଗିଲାସ୍କେ ଭଲସେ ନି ମାଜଲେ ବି ସ୍ମେଲ୍ ହେସି। ତାପରେ ବେସିନ୍କେ ବି ଆଇଁଷ୍ ପଡ଼ିଥିବା, କେତେବେଲେ ପୂଜାର କାଣାଟେ ଧୁଇ ହେବା, ତାପରେ ଏକ୍ୱାଗାର୍ଡ଼କେ ବି ଛୁଆମାନେ ସେ ଆଇଁଷ୍ ସାଥେ ଛିଁ ଦେଇଥିବେ ବୋଇଲେ ସେଟା ବି ସ୍ମେଲ୍ ହେସି। ମତେ ଭଲ୍ ନି ଲାଗେ। ମୁଇଁ ହେ ସବୁ ଅଲ୍ ଟୋଟାଲ୍ ବୋଇଲେ ଆମେ ଦେଖବାକେ ଗଲେ ଘର୍ ଗୁଟେ ଅଛି, ଘର୍ ଗୁଟେ ଦେଖବାକେ ଗଲେ ଅଛି, ସେ ଘରର୍ କାମଟା ହଉଛେ, ସେ ଘରର୍ କାମ୍ ହଉଛେ ଓନ୍ଲି ଧୁଆ ରେତା ପୁଛା। ବାକି ସେ ଧୁଆ ରେତା ପୁଛା ଭିତରେ କେତେ ଭିତରେ ଭିତରେ କାମ୍ ଅଛେ, ଜଣେ କିଏ ଦେଖି ନି ପାରନ୍। ତ ଇଟା ଯେହେତୁ ଆଇଁଷ୍ ହେଇଥିଲେ ବି ଭଲ୍ ନି ଲାଗେ, ନର୍ମାଲ୍ ବି। ଦୁଆର୍ ତ ମୁଇଁ ସବୁଦିନ ଧୁଇ ଏକା ଥିସି ଏକା। ବେସିନ୍ ଟିକେ ଏନ୍ତା ମଇଲା ମଇଲି ହେଲା ଦିନ, ଆଇଁଷ୍ ବିଷର୍ ହେଲା ଦିନ ସଫା କରବାଟା ଜରୁରୀ ବି। ତ ବେସିନ୍ ବି ସଫା କରସି ଦରକାର୍ ପଡ଼ଲେ ନିକେ। କେନ୍ କେନ୍ ଜିନିଷ୍ରେ ମଇଲା ଲାଗିଥିବା ବେଲେ ହେନ୍ତା ବଣ୍ଢାଲା ବେଲେ ଏକା ହାତ୍କେ ହାତ୍ ମୁଇଁ ଉଦା କନା କରି ପୁଛି ବି ଦେସି, ଯେନ୍ଟା କି କାମ୍ ଲିଷ୍ଟରେ ନି ଯାଏ, ସେ ଝାଡ଼ୁ ଲିଷ୍ଟରେ ଯିବା, ବାକି କାମ୍କେ କାମ୍ ବି ହେଇଯିବା, ହେନ୍ତା କରସି। ଆର୍ ଗୁଟେ ଗୁଟେ ଦିନ୍ ପୁରା ବହୁତ୍ କଧରା ଲାଗ୍ସି, 8 ଦିନ୍ 10 ଦିନ୍ ବେଲେ ନିକେ ଘର୍ ଦୁଆର୍ ହେନ୍ତା ପଡ଼ି ରହେସି। ହଁ, କପଡ଼ା ପଡ଼ି ରହିସି ମାନୁଛେଁ, କପଡ଼ା ଚୁତିବା କଧରା ଲାଗ୍ସି, ବାକି କବାଟ୍ ଝରକା ନିକେ ମଝିରେ ମଝିରେ ଚାଲିଥିସି ପୁଛବାର୍ଟା। ତାର୍ ବାହାରେ ବେଡ଼୍, ତାପରେ ବେଡ଼୍ର ସାଇଡ଼୍ ମାନେ ଯେହେତୁ ଛୁଆମାନେ ଖାଇ ଖୁଆ କିନା ଲଗେଇ ଦେଇଥିସନ୍ ବେଲେ ହେଟାକେ କାମ୍ ଲିଷ୍ଟରେ ନି ଯାଏ। ଯେତେବେଲେ କପଡ଼ା ଧରିନଉନ୍ ଗୁଟେ କେନ୍ କପଡ଼ା ଗୁଟେ ଫିକବାର୍ ଥିସି, ବେଲେ କାହାର ଛୁଆମାନଙ୍କର ଧରିନଉନ୍ କେନ୍ ପ୍ୟାଣ୍ଟ କି ଟି-ସାର୍ଟ କି ଅର୍ପଲର୍ କାଁ ପ୍ୟାଣ୍ଟ ପୁଣ୍ଟା ହେନ୍ତା ଫିକବାର୍ ଥିସି ବେଲେ ନିକେ ସେ କପଡ଼ାଟା ଫିକବାର୍ ଆଗରୁ ତାକେ ୟୁଜ୍ରେ ପହେଲା ଲଗେଇ ଦେସି, ବେଲେ ଗୁଟେ ଦୁଇଟା ଜାଗା ହେନ୍ତାକେ ପୁଛି ଦେସି ଆଉ ତାପରେ ନେସି ଆଉ ତାକେ ଫିକି ଦେସି। କି ମୋର୍ ଧରୁନ୍ କେନ୍ ବ୍ଲାଉଜ୍ ଫ୍ଲାଉଜ୍ ଯଦି ଫିକବାର୍ ଥିବା, ତାର୍ ଯଦି ହୁକ୍ ହୁକା ସବୁ ଡ୍ୟାମେଜ୍ ହେଇଥିବା ବେଲେ ମୁଇଁ ହେନ୍ତା ୟୁଜ୍ରେ ଲଗେଇ ଦେସି, ତାପରେ ଫିକ୍ସି। ଆର୍ ମଝିରେ ମଝିରେ ସାଫ୍ ସଫେଇ ଜରୁରୀ। ବେଡ଼୍ର ମୁଡ଼ାରେ ବି ଦରକାର୍ ପଡ଼ଲେ 4 ଦିନେ 5 ଦିନେ ସଫା କରମି, ଆର୍ ଯେନ୍ ଦିନ 8 ଦିନ୍ ଟିକେ ହେଇଯିବା ବେଲେ ନିକେ ସେନେ ହାତେ ପୁରା ଧୁଇଲ୍ ବସି ଯାଏସି। ଆର୍ ଥରେ ଥରେ ଘାଏ ଘାଏ କଧରା ଲାଗ୍ସି, କଧରା ଲାଗ୍ସି ବେଲେ ଗୋଡ଼ ହାତ୍ ଚିଉଥିବା ବେଲେ କଧରା ଲାଗ୍ସି। ଆର୍ ଇହାଦେ ତ ମୋର୍ ହେଟା ପାତ୍ ଚିଆ ବାହାରି ଯାଇଛେ, ଯେହେତୁ ଆମର୍ ଘରେ ସେନେ ଏସି ନେ ରହିଥିଲି, ତାପରେ ପାରାୟଣ ଆଗରୁ ପଡ଼ି ଯାଇଥିଲି, ତ ହେ ପାତ୍ ଚିଆ ହେଟା ବାହାରି ଯାଇଥିଲା ବେଲେ ଛୁଟେ ଛୁଟେ ଚାଲୁଥିଲି ଇ ଟାଇମ୍ ନେ। ବାକି ଧୀରେ ଧୀରେ ଏଛେନ୍ ଯେନ୍ ଭିଡ଼ିଓ ଏଡ଼ିଟ୍ଟା କରଛେଁ ନି କେଁ, 1 ୱିକ୍ ପରେ ଏବେ ଅର୍ପଲ ମୋର୍ ଗୋଡ଼କେ ଭଲ୍ କରିଦେଇଛେ। ବେଲେ ସେ ରେଗୁଲାର ଏକା ନି କେଁ ନୋ ପେନ୍ ଲଗେଇ ଲଗେଇ ଦିଏ ବେଲେ ଭଲ୍ ହେଇଗଲା। ବାକି ଇହାଦେ ଅର୍ପଲ ବି ହଷ୍ଟେଲ୍ ପଲାଲା ନା, ଆର୍ ମୋର୍ ଗୋଡ଼ ଟିକେ ଭଲ୍ ହେଇ ବି ଯାଇଛେ। ତ ଇତାର୍ ଭିତରେ ଦେଖିପାରୁଥିବେ କାମ୍ କେତେ ଥିଲା, ସବୁ କାମ୍ ମୁଇଁ ଏକ୍ସପ୍ଲେନ୍ ନି କରିପାରି। ଆଉ ଇଟା ଯେହେତୁ ଅର୍ପଲ ଆସିଥିଲା, ତ ଅର୍ପଲକେ ବଟାଲା, ଏନ୍ତା ବଟେଇଥିଲେ ସେ, ମୁଇଁ ଗଲେ ଯେନ୍ତା ଆଗୁ ବଟନ୍ ହେନ୍ତା ବଟେଇଥିଲେ। ତ ଇଟା ପାଖର୍ ପାଖର୍ ଘର୍ ମାନକେ ନିକେ ଦେଇଦେସି ବୋଲି ଭାବଲି। ଆରୁ ଇଟା ହଜବେଣ୍ଡଙ୍କର ଲାଗି ଛେନା ଗଜା ଅନା ହେଇଥିଲା, ଯେନ୍ ଛେନା ଗଜା କି ମୁଇଁ ରଜରେ ପାନ୍ ସାଙ୍ଗେ ସେମାନକେ ଦେଇଥିଲି। ଆଉ ଇଟା ପାଖେ ଆଖେ ବାଣ୍ଟବାର୍ ଲାଗି, ଘରେ ଖାଇବାର୍ ଲାଗି ସବୁଦିନ ରୁଲ୍ ଇଟା ଆମ ଘରଟା। ଘରେ ଖାଇବାର୍ ଲାଗି ବୋଲେ, ହଜବେଣ୍ଡ ମହାଶୟଙ୍କର ଲାଗି ଖାଇବାର୍ ଲାଗି ଅଲଗା ହେସି ଆରୁ ବାହାରେ ଦେବାର୍ ଲାଗି ଅଲଗା ହେସି। ଇଟା ସବୁଦିନ ରୁଲ୍। ତ ତାଙ୍କର୍ ଲାଗି ଛେନା ଗଜା ଆସିଥିଲା, ବାକି ସେ ଛେନା ଗଜା ଗୁଟେ ପିସ୍ ବି ନି ଖାଇ, ତାକେ ବାଣ୍ଟି ଦେଇଥିଲି ମୁଇଁ। ଆର୍ ଇଟା ଅର୍ପଲ କ୍ଲାସ୍ କଲା, ତାପରେ ସେ କାଁ ହେଟା ଆନି ବେଲେ ବାଣ୍ଟି ଦେଇଗଲା ହେଟା। ଆରୁ ହେଟା ତାକେ କହ ଯେ, ତୁଇ କାଣା କାଣା ଆନିଥିଲୁ ଟିକେ କହିଦେ ବେଲେକେ ହେଟା ସେ କହୁଛେ, ଏଇଟା ମୁଇଁ ଇଟା ଆନିଥିଲି, ସେଟା ଆନିଥିଲି, ସେଟା ଆନିଥିଲି, ଆରୁ କାଣା କାଣା କଲୁ ବେଲେକେ ହେଟା ସବୁ କହୁଥାଏ। ସେ କାଣା କଲା ବେଲେ ସେ ଦିନ ରାତ ଖାଲି ଟ୍ୟାବଲେଟ୍ ଦେଖୁଥାଏ ନ, ଦିନ ରାତ, ଦିନ ରାତ ଖାଲି ତାର୍ ଟ୍ୟାବଲେଟ୍ରେ ଏକା ଘୁସି ଯିଥାଏ। ଆର୍ ସାବିତ୍ରୀ ବ୍ରତରେ ଯେନ୍ଟା କି ଆମର୍ ଇଆଡ଼ର୍ ରୁଲ୍ ଅଛେ ଯେ ନି କେଁ, ଇଆଡ଼ର୍ ରୁଲ୍ ଅଛେ, ଖରା ଦିନ ଚାରି ମାଇପଲା ବେଲେ ପୁରା ସମସ୍ତଙ୍କର୍ ଲାଗି ଇଟା ଦେସନ୍, ବଟାସନ୍ ଯେନ୍ଟା କି। ବାକି ଆମର୍ ହେନ ରୁଲ୍ ଅଛେ ଯେ ନି କେଁ, ଆମର୍ ହେନ ଦଶରା ମାସେ ଝିଅମାନଙ୍କର୍ ବଟା ବେଲେ ଦଶରା ମାସେ ବୋଧେ ସବୁଆଡ଼େ ଇଟା ଲଗଭଗ୍ ମୁଇଁ ଯେନ୍ ଆଡ଼େ ବି ଶୁନସି, ଝିଅମାନଙ୍କର୍ ବଟା ବେଲେ ଦଶରା ମାସର୍ ବଟା ଥିସି। ବାକି ଇଆଡ଼େ ଖରା ଦିନିଆ ଥିସି। ବାକି ଖରା ଦିନିଆ ଆମର୍ ଇନ ନି ବଟନ୍ ଯେ, ବାକି ସାବିତ୍ରୀ ବ୍ରତର୍ ଲାଗି ବୋଲିକିନା ନି କେଁ ସବକେ ହେଇଗଲା ବଟାଲା ଏନ୍ତା ଦେଇଦେସନ୍। ବଲେ ଇଥର ଯେନ୍ତା କି 7000 ଟଙ୍କା ଦେଇଥିଲେ, ମୁଇଁ କହିଥିଲି। ଆଉ ଏଇଟା ଅର୍ପଲ ଯିଏଥିଲା ବେଲେ ନି କେଁ ଅର୍ପଲକେ ଫିର୍ ଏକ୍ସଟ୍ରା, ଯେହେତୁ ଯେ ଗଲା ରହିଥିଲା 15 ଦିନ ବେଲେ, ବାବୁ ଆଉ ରିୟାଂଶୀ ହେଟା ମା'କେ ମତାଲେ, ଆସିଛନ୍, ଏତେ ଦିନ ରହିଛନ୍ ବେଲେ କି ମା ଫିର୍ ହେଟା ଅର୍ପଲକେ ଏକ୍ସଟ୍ରା ବଟେଇଥିଲା। ଫିର୍ ହେନ୍ତା କିନା ହାତ ଖର୍ଚ୍ଚା ଖୁର୍ଚି କିନା ତାରଟା 1500 ଟଙ୍କା ହେଇଯାଇଥିଲା, ଯେନ୍ଟା କି କାଲି ଗଲି ଆର୍ ତାକେ ଜିନ୍ସ କିଣି ଦେଇଥିଲି, 900 ଟଙ୍କା ଜିନ୍ସ ହେଇଥିଲା। ତ 800 ଟଙ୍କା ଦିଆ ହେଇଥିଲା ତାକେ ଏଥିରଟା, କାଣା କିଣବୁ ବୋଲିକିନା, ଆରୁ ହାତ ଖର୍ଚ୍ଚା ଖୁର୍ଚି କରି ହେନ୍ତା କିନା 1300-1400, 1500 ଭଳିଆ ହେଇଗଲା ତାରଟା। ଆର୍ ଇଟା ଦେଖିପାରୁଥିବେ, ଇତାର ଭିତରେ ଲଞ୍ଚ ଇଟା ପ୍ରିପେୟାର ହେଇଯାଇଛେ, ଯେହେତୁ ଗୁରୁବାର ଅରୁଆ ଭାତ ଥିଲା। ଆଉ ଇଟା ମୋର୍ ଲାଗି ମୁଇଁ ଖାନା ନେଇଥିଲି, ଆର୍ ଚିକଲୁକେ ମୋର୍ ଥି ଖୁଏଇ ଦେଇଥିଲି ଆଗୁ କିନା, ଆରୁ ଚିକଲୁ ଖାଇ ଦେଇଥିଲା। ଏଇଟା ଚିକଲୁର ପରେ ଇଟା ମୁଇଁ ଖାଇଥିଲି। ଭିଡ଼ିଓକେ ବେଶୀ ଲଙ୍ଗ ନି କରେ। I Hope ଭିଡ଼ିଓଟା ଭଲ୍ ଲାଗିଛେ, ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନି ଭୁଲବେ। ଓମ୍ ସାଇ ରାମ।